ହେଲୋ, ହାଏ, ଜୟ ମା ସମଲେଇ। ନମସ୍କାର ସାଙ୍ଗମାନେ, କେନ୍ତା ଅଛ? ଆଉ ଚାଲ, ଆଜିର ବ୍ଲଗ ଭିଡିଓ କିଛି ବହୁତ ସ୍ପେସିଆଲ ଅଛେ। ଆଉ ଆପଣମାନଙ୍କୁ ମୁଇଁ ଇ ଭିଡିଓରେ ଦେଖାମି କି ସଭେ ନିଜର ନିଜର ଘରକେ ଯେତେବେଲେ ବିହା ଆଏସି, ବିହା ଲଗନ ଆଏସି, ସେ ଟାଇମରେ ନାନାଦି ୱେରେ କିଏ ଫୁଲର ଡେକୋରେସନ କରସି, କିଏ ବେଲୁନର ଡେକୋରେସନ କରସି, ଆଉ କିଏ ନାନାଦି ପ୍ରକାରରେ ଡେକୋରେସନ ମାନେ ହେସି। କିନ୍ତୁ ମୋର ଗୁଟେ, ଆମର କିଛି ନିଆରା ଟାଇପର ମୋର୍ ଘରକେ ଡେକୋରେଟ କରିଛେଁ। ଆଉ ସେଟା ମୁଇଁ ଆପଣମାନଙ୍କୁ ପୁରା ପୁରି ହିସାବରେ ଦେଖାମି ଗୁଟେ ଗୁଟେ କରି। ଆଉ କାଣା କରିଛେଁ, କେନ୍ତା କରିଛେଁ। ଆଉ ଇଟା ପୟାଡ଼େ ତ ଇଟା ମହାରାଜା ଚୌକି, ଇଟା 2-3 ଦିନ ହେଲାନ ଆସଲାନ ମୋର୍ ବିହାର ଲାଗି। ଆଉ ଇଟା ଆମର୍ ମଡୁଆ ଏ, ଦେଖ, ଦେଶୀ ଟାଇପର ମଡୁଆ ଏ, ଜାମ୍ ମଡୁଆ ବନା ହେଇଛେ। ଆଉ ପଛଆଡ଼େ ଦେଖ ଦିଶୁଛେ, ମୁଇଁ ଯେନ୍ଟା କି ସମ୍ବଲପୁରୀ ସପ୍ଟା ଡିଜାଇନ କରିଛେଁ। ହେଲା, ହେଟା ଆମର୍ ଲେଟ୍ରିନ୍ ଏ, କିନ୍ତୁ ଆମର୍ ଘରେ ମୁଇଁ କେନ୍ ଉପରେ ଡେକୋରେଟ କରିଛେଁ, କେନ୍ତା କରି କରିଛେଁ, ସେ ଉପରେ ମୁଇଁ ପୁରା ଭିଡିଓ ଦେଖାମି। ଆଉ ଅତି କମ୍ ସମୟରେ ବଢ଼ିଆ କାମ୍ ହେଇଛେ, ଯେନ୍ଟା ବି ମୁଇଁ ଏକଲା ହିଁ କରିଛେଁ। ମୋର୍ ବାପା, ମୋର୍ କାକା ମତେ ସପୋର୍ଟ କରିଛନ୍, ଆଉ ସେମାନେ ମାନେ ବି ବ୍ରଶ ଧରିଛନ୍, ପେଣ୍ଟିଂ କାମ କରି ଲାଗିଛନ୍। ଆଉ ଆମର୍ ଘର ପୁରା ଟିକି ନିକି ଆମେ ଡେକୋରେସନ ଯେନ୍ କରିଛୁଁ, ମୁଇଁ ଏକଲା ଘରର୍ ହେଇଗଲି ବେଲେ ଆମକୁ କାମ୍ ଧାମ୍ କରବାରେ ବହୁତ କିଛି ମାନେ ଇଟା ହେଲା, କାର୍ଡ ବି ନିଜେ ବାଣ୍ଟିବାର୍କେ ପଡ଼ଲା, ସବୁ ଇଆଡ଼େ ଲେନ୍ ଦେନ୍, ବିହା ପତର ସବୁ ହିସାବ କିତାବ ସବୁ। ହଁ, ମାନୁଛେଁ, ବାପା ପରିବାର ଫ୍ୟାମିଲି ନାଇଁ ହେଲେ ତ ନାଇଁ ହେଇପାରେ, କେହେନି ଜିନିଷ୍ ଏକଲା କରି ନାଇଁ ହୁଏ, କିନ୍ତୁ ଯେନ୍ ଭିତରେ ଘରକେ ସମିଆ ଦିଆ ହେଇଛେ, 2 ଘଣ୍ଟା ଲେଖା, 4 ଘଣ୍ଟା ଲେଖା, କେତେବେଲେ ରାତିର୍ 12 ବଜେ, କେତେବେଲେ 2 ବଜେ ଉଠି ଉଠି, ଯେନ୍ ଟାଇମରେ ଏନ୍ତିକରି ଆମେ 10-15 ଦିନ ତକ୍ ଆମର୍ ଘରକେ ପେଣ୍ଟିଂ କରିଛୁଁ। ତ ଚାଲୁଁ, ଆଜିର ଯେନ୍ ଭିଡିଓଟା ହଉଛେ, ପୁରା ସମ୍ବଲପୁରୀ ଘରକେ ମୁଇଁ ସପ୍ଟା ଡିଜାଇନ ବନେଇଛେଁ। ଆଉ ଚାଲ ଦେଖମା ମୋର୍ ସମ୍ବଲପୁରୀ ଘର। ଆଉ ସବୁ ତ ଦେଖିଲେ, ଆଉ ଏଇଟା ମୋର୍ ଘର୍ ଏ, ଦେଖ। ଆରୁ ଦେଖ, କିଛି ଏନ୍ତା କିଛି ସଜାସଜି ନାଇଁ କରି ଘରକେ। ବାକି କଥା ଏଇଟା ଏ, ଯଦି କିଏ ବି ଏନ୍ତା ଇ ଟାଇପ୍‌ର ସମ୍ବଲପୁରୀ ଡିଜାଇନ କରିକିରି ଘରକେ ଯଦି ପେଣ୍ଟିଂ କରବାର ଅଛେ କି ବିହା ସିଜନରେ ଡେକୋରେଟ୍ କରବାର ଅଛେ, ତ ମତେ କଣ୍ଟାକ୍ଟ କରିପାରବେ, କମେଣ୍ଟ କରବେ, ମୁଇଁ କମେଣ୍ଟରେ ନମ୍ବର ଅଲରେଡ଼ି ଦେଇଦେମି। ଆଉ ଚାଲୁନ୍, ଆଜିର ଭିଡ଼ିଓ ଏତେ ଥିଲା, ଫେର୍ ଭେଟ ହେମା ନୂଆ ଭିଡ଼ିଓରେ। ସେତେବେଲେ ତକ୍ ବାଏ ବାଏ। ଭିଡ଼ିଓ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ, ଏତେ ଢେର ସାରା ପ୍ୟାର ଦେବାର୍ ଲାଗି। ଫେର୍ ଗୁଟେ ଆସୁଛେ ନୂଆ ଗୁଟେ ୟୁନିକ୍ ବ୍ଲଗ୍ ଭିଡ଼ିଓ ନେଇକରି, ସେତେବେଲେ ତକ୍ ବାଏ ବାଏ, ବାଏ ବାଏ, ଧନ୍ୟବାଦ।